ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନକୁ ମୋର ନମସ୍କାର, ସାନମାନକୁ ମୋର ବହୁତ ସାରା ସ୍ନେହ, ଭଲ ପାଇବା। କୁନମୁନ ପୁରୋହିତ ଫ୍ୟାମିଲି ବ୍ଲଗରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ହେଇଗଲାନ 23 ତାରିଖ, ସାଇ ବାବାଙ୍କ ଜନ୍ମଦିନ। ତାର ସାଙ୍ଗେ ସାଙ୍ଗେ ମୋର୍ ପୁଅର ବି ଆଜି ବାର୍ଥଡେ। 23 ତାରିଖ ସକାଲୁ ଏଇଟା ମୁଇଁ ବ୍ଲଗ୍ କରୁଛେଁ। ସବୁଦିନ ଆଏସି ଉପରକେ, କିନ୍ତୁ ମୁଇଁ ବ୍ଲଗ୍ ନାଇଁ ବନାଏ। କେନ୍ ଦିନ ମନ୍ ଲାଗଲେ ବନାସି, କିନ୍ତୁ ଆଜି ଟିକେ ଷ୍ଟାର୍ଟ କରିଦେସି ଭାବଲି। ଆଉ ଏଇଟା ମୁଇଁ ବ୍ଲଗ୍ ଷ୍ଟାର୍ଟ କରିଛେଁ। ଇ ବି ଅଛନ୍, ମୁଇଁ ଶେଖର ଗଛେ ପାଏନ୍ ଦଉଛେ ଏଦେ। ଆଉ ଇ ମୁଇଁ ଆଏସୁଁ ଟିକେ ଖରାଥି ବସବାର୍ ଲାଗି ବଏସୁଁ। ଖରା ବହୁତ ହଉଛେ ଯେତେ। ଆଉ ଗଛ ମାନେ ଲଗାମୁ ବୋଲି କରାହେଇଛେ, ସବୁ ଗମଲା ରେଡି କରାହେଇଛେ, କିନ୍ତୁ କିଛି କରା ନାଇଁ ହୁଏ, ସବୁ ପଡ଼ିଛେ ହେନ। ଟାଇମ୍ ନାଇଁ ହେବାର୍ ଆକ୍ଚୁଆଲି ପୁନପୁନକେ, କେତେବେଲେ ଟାଇମ୍ ହେବା ଯେ କିଏ ଜାନିଛି। ତାର ତ ସ୍କୁଲ ଆଉ ସବୁ ବାକି କାମ ମାନେ ବିଜି ରହିଯାଉଛେ। ଠିକ୍ ଅଛେ, ମୁଇଁ ତଲକେ ଯାଉଛେଁ, ଫେର୍ ଆପଣଙ୍କ ସାଙ୍ଗେ କଥା ହେବି। ମୁଇଁ ଟିକେ ଷ୍ଟାର୍ଟ କରିଦେଲି ବ୍ଲଗ୍ ଆଜି, ତଲକେ ଗଲେ ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହେବି। ଚାଲୁନ୍, ଆପଣଙ୍କୁ ବଢ଼ିଆ ରେସିପିଟେ ଦେଖଉଛେଁ। ରେସିପି ତ ନୁହେଁ, ଏଟା ଗୋଟେ ଚଟନି ଏ। ଧନିଆ ପତ୍ର, ପୁଦିନା ପତ୍ର ଦିଆହେଇଛେ, ସେଥିରେ ଲେମ୍ବୁ ରସ ଚିପା ହେଇଛେ ଦେଖୁନ୍, ଆଉ କଞ୍ଚା ମିର୍ଚା। ଇଟାକେ ବ୍ରେଡ଼ରେ ଲଗେଇକିନା ସ୍ୟାଣ୍ଡୱିଚ୍ କରିକି ଖାଇଲା ବେଲେ ବି ଭଲ୍ ଲାଗ୍ବା, ଆଉ ସେ ଚଟନି ଖାଇଲେ ବି ଭଲ୍ ଲାଗ୍ବା। ତେତେଲ୍ ତୁତଲା ଦେସନ୍, କିଛି ନାଇଁ, ଇଟା ରଖିଦେବେ ଫ୍ରିଜ୍ ଥି, ରଖିଲେ ରହେସି 2-4 ଦିନ, ବେଶୀ 8 ଦିନ ବି ରହେବା। ଆଉ ପାଣି ଦେଇଦେବେ ଆଉ ଗ୍ରାଇଣ୍ଡିଙ୍ଗ କରିଦେବେ। ଏଇଟା ଜଷ୍ଟ କରା ହଉଥିଲା ବେଲେ ମୁଇଁ ଆପଣଙ୍କୁ ଦେଖେଇଦେଲି। ଆମର ଆଉ ଟିକେ ଡ୍ରାଏ କରିକି ରଖିବେ, ଟିକେ ପାନି ପାନି ହେଇଗଲା। ଆଉ ଚାଲୁନ୍, ତାରପରେ ଏଇଟା ବଜାର ବାହାରିଛନ୍ ସ୍ୱାତି ଘରେ, ବଜାର ଯାଇଥିଲେ। ଏଇଟା କେନ୍ ଦିନର୍ ବ୍ଲଗ୍ ଯେ ମୁଇଁ ଭୁଲି ଯାଉଛେଁ, ଏଇଟା ବୋଧେ ବୁଧବାର ଦିନର୍ ବ୍ଲଗ୍ ଏନ୍ତା ଲାଗୁଛେ। ହଁ, ବୁଧବାର ଦିନ, ହଁ ତ ହେଇ ଦିନର୍ ଏ। ଆଉ ଏଇଟା ବୁଧବାର ଦିନର୍ ଭିଡ଼ିଓ ବି ଏ, ଯେନ୍ଟା ମୁଇଁ ଦେଇଛେଁ ଆପଣମାନଙ୍କୁ, ହେଇ ଗୁଟେ ଦିନର୍ ଏକା ସବୁ। ତାରପରେ ଏଇଟା ବଜାର ଯାଇଛନ୍, ବଜାରେ ଦେଖୁଛନ୍ କେନ୍ତା ବଢ଼ିଆ ବଢ଼ିଆ ପରିବା ସବୁ ବସେଇଛେ। ସବୁବେଳେ ତ ମୁଇଁ ଦେଖାସି, ଆଜି ବି ଦେଖେଇ ଦେଇଛେଁ ମୁଇଁ ଆପଣ। ଆଉ ଦେଖୁନ୍, ବହୁତ ବଢ଼ିଆ ବସେଇଛେ ବଜାର। ମୁଇଁ ତ ଘାଏ ଡାଇରେକ୍ଟ ଦେଇଦେସି ଆପଣମାନଙ୍କୁ, ପୁରା ଥିସି ଆଉ ହେତି ସାଙ୍ଗେ ଦେଇଦେସି। ଲେକିନ୍ ଆଜି କଥା ହେଇ ଦଉଛେଁ, ବହୁତ ସୋରଗୋଲ ଥିସି ନା, ଆବାଜ ବହୁତ ଥିସି, ହେଥିର୍ ଲାଗି ବୋଲି। ଆଉ ସବୁ ଜିନିଷ ଯେନ୍ ଯେନ୍ଟା ଆନବାର୍ କଥା ପୂଜାର୍ ଲାଗି, ଗୁରୁବାର୍ ଲାଗି ସବୁ ଅଣା ହଉଥିଲା, ଆଣିଥିଲେ ହେଦିନ। ଆଉ ସେନ ଦେଖୁନ୍, ଧାନ୍ ସବୁ ପୂଜାର ଯେନ୍ଟା ମଡ଼ା ହେଇଛେ, ସବୁ ପୂଜାର ସବୁ ଜିନିଷ ରଖା ହେଇଛେ। ମାଲତୀ ଫୁଲ୍ ଯେନ୍ କଣ୍ଟା ମାଲତୀ, ବାଇଗଣୀ କଲର୍, ମାଖିଲେ ଭଲ୍ ଲାଗ୍ସି ଏ ଫୁଲ୍ଟା। ଆମେ ଥରେ ମାଖିଥିଲୁଁ, କେନ୍ କାର୍ତ୍ତିକ ପୂଜା ଦେଖି ଯାଇଥିଲୁଁ ଥରେ ଆର ବର୍ଷ, ମାଖିକିନା ବୁଲିଥିଲୁଁ, ଭଲ୍ ଲାଗୁଥିଲା। ହଁ, ତାର୍ ଆଗର୍ ବର୍ଷ କେନ୍ ବର୍ଷ ଗୁଟେ। ଆଉ ଦେଖୁନ୍, ସବୁ ବିନ୍ସ, ଝୁନଗା, ସେମି ବି ଅଣା ହେଇଥିଲା। ଆଉ ଟମାଟୋ, ଶାଗ, ମେଥି ଶାଗ ସବୁ ଅଣା ହେଇଥିଲା। ଏନ୍ତାକେ ସବୁ ଆଣିକିରି ଆସିଥିଲେ, ବଢ଼ିଆ ଭଲ୍ ପରିବା ମାନେ ସବୁ ବସେଇଛେ। ଏଇଟା ଆମେ ଗାଧି ଗୁଧା ସାରିଲିନ, ଉପରୁ ଆଇଲି, ବହୁତ ବେଲୁ ଗାଧଲିନ। ଆଉ ମତେ ବାନ୍ତି ବାନ୍ତି କାଣା ଲାଗୁଛେ, ଏସିଡ୍ ହେଇଗଲାନ କି କାଣା ଯେ। ଆଉ ରେଡ଼ି ହେଇକିନା ବଇଛେଁ ଏଇଟା ମୁଇଁ। ଆଉ କାଣା କାଣା ରାନ୍ଧମା, କିଛି ନାଇଁ, ବଜାର ଅନା ହେଲାନ। କାଣା କାଣା ରାନ୍ଧମା, ହେଟା ବି ମୁଇଁ ଆପଣଙ୍କ ସାଙ୍ଗେ ସେୟାର କରବି। କାଣା କାଣା ରାନ୍ଧମା, କାଣା ନାଇଁ ଯେ। ଦେଖୁଛେଁ କାଣା ରାନ୍ଧମୁ, କାଣା କାଣା ପରିବା ଅନା ହେଇଛେ, ଫେର୍ ମୁଇଁ ଆପଣଙ୍କ ସାଙ୍ଗେ କଥା ହଉଛେଁ। ଦେଖୁନ୍, ଇଟା ଦଲିଆ ଆଉ ଦାଲି ଖାଉଛେଁ ମୁଇଁ। ଏନ୍ତା। ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଆମର୍ ମସଲା ସବୁ ସରିଯାଇଛେ। ସବୁ ମସଲା ବାହାର କରବାର୍ ଲାଗି, ଭରବାର୍ ଲାଗି ରେଡ଼ି କରୁଛେ ଏବେ। ଆଉ ସବୁ ବଡ଼ ବଡ଼ ଡବା ମାନକୁ ରଖା ହେଇଥିସି, ତାପରେ ଏଥିରେ ରଖିକିନା କଲା ବେଲକେ ତାକେ ସୁବିଧା ହେସି ମତେ। ଲେକିନ୍ ଏଥିରେ ସୁବିଧା ନାଇଁ ହୁଏ ମତେ ରାନ୍ଧଲା ବେଲେ, ମୋର୍ ସଜ୍ ମତେ ଅଲଗା ଦରକାର। କରିଦେସି ରାନ୍ଧଲା ବେଲେ ଯେତେବେଳେ ଦରକାର ପଡ଼ସି, କିନ୍ତୁ ସେ ଯେନ୍ ଆଏସି ନାଇଁ ଛୋଟ ଛୋଟ ଡବା ମାନେ, ସେ କାଣା କହେସନ୍ ସ୍ୱାତି ହେଟାକେ? ହେଟା ଯେନ୍ ମସଲା ଡବା ଗୋଲ ଗୋଲଟା ନାଇଁ ଆସି ଥିସି ଯେନ୍, ହେ ଷ୍ଟିଲରଟା, ହେଟା ମତେ ସୁବିଧା ହେସି। ପ୍ଲାଷ୍ଟିକଟା ବି ଆଏସି। ଆଉ ଏତେ କାଢୁଛେ ସ୍ୱାତି, କାଢଲୁ ବା? ଆମର୍ ଫ୍ରିଜକେ ଇନକେ ଧରି ଆସିଛୁ, ମୁଇଁ ଆପଣମାନଙ୍କୁ ନାଇଁ ଦେଖେଇ ଦେଇ। ଆଉ କେନା ଦେଖେଇଥିଲା ବା? ଆଉ ଫ୍ରିଜ ଉପରେ କେତେ ସାମାନ ଲଦା ହେଇଛେ ଦେଖୁନ୍। ଫ୍ରିଜକେ ଇନକେ ଧରି ଆସିଛୁ। ଆଉ ଆମର୍ ପୂଜା ପୂଜିର ରେଡ଼ି ହେଲାନ କାଲିର୍ ଲାଗି। ସକାଲୁ ଫେର୍ ପୂଜା କର୍ମା, ଫେର୍ ହେଇ ସୁଟିଂ, ହେଇଟା ବୋର୍ ହେବେ, କାଲି କାଁ ଚମତ୍କାର ହେବା ଯେ ଦେଖମା। ଫେର୍ ନା ସତୀ। ଚାଲୁନ୍ କଢ଼େଇ ବସାମା, କଢ଼େଇରେ ତେଲ୍ ଦେଇଦେମା। ଆଉ ଇଟା ଗୁଟେ ପରଝା ହେଇଥିଲା ତ ହେଇ କଢ଼େଇ ଏ, ହେଥିଲାଗି। ତାପରେ ହେଥି ସୋରଷ ଦେଇଦେମା। ତେଲ୍ ନାଇଁ ତାତିଥିବା ଦେଇଦେଲେ ଟିକେ ପଛକା ପଡ଼୍ସି, ଟିକେ ତାତବା ଆଉ ଦେବେ। ଟିକେ ତାତିଛେ ଦେଖୁନ୍, ତେଲ୍ ତାତି ଗଲାନ। ତାପରେ ଗୁଆରସେମି ମାଖନ୍‌କେ ସେଥିରେ ଦେଇଦେବେ, ଭାଜବେ ଟିକେ କହୁନ୍ ତ। ସିଝାଲେ ବି ହେସି ଆଉ ଭାଜଲେ ବି ହେସି। ଆଉ ନୁଣ ହଲ୍ଦି ଦେଇକିନା ସିଝେଇ ଦେବେ। ଏଟା ତ ହଲ୍ଦି ଦିଆ ନାଇଁ ହୁଏ, ଏଟା ନୁଣ ଦେଇଦେବେ। ଏଇଟା ରାଇ କରା ହଉଛେ, ଗୁଆରସେମି ମାଖନ୍ ରାଇ। ଆଉ ଏଥିରେ ଅଲଗା କିଛି ପରିବା ବି ଦେବାର୍ ଲାଗି ଚାହିଁଲେ ଦେଇପାରବେ। ତାପରେ କାଣା କାଣା ମସଲା ବାଟମା ଦେଖୁନ୍, ଜିରା, ସୋରଷ, ଅଦା ଆଉ ଶୁଖା ମିର୍ଚାକେ ବାଟମା, ଗ୍ରାଇଣ୍ଡିଙ୍ଗ କର୍ମା ଏଇଟା। ମସଲା ରେଡ଼ି ହେବା, ବେସର ବଟା, ଯେନ୍ଟା କି ମୁଇଁ ଜିରା ଟିକେ ଦେସି ସବୁଥିରେ। ମୋର୍ ମା ଦେସି ବୋଲି ମୁଇଁ ବି ହେଟା ଶିଖି ଯାଇଛେଁ। ଆଉ ଦେଖୁନ୍, ଏଟା ଯେନ୍ ଭାଜିଥିଲା କିନି, ଭାଜି ଭାଜି ହେଇକିନା ପାଣି ବାହାରି ବାହାରିକିନା ସନ୍ତୁଲି ହେଇଗଲାନ। ଆଉ ସେଥିରେ ବେସର ଦେଇଦେମା। ବେସର ଦେଲା ପରେ ଏଥିରେ ଟମାଟୋ ନାଇଁ ପଡ଼ି, ଅନୁମାନ କରୁନ୍, ଆଉ କିଛି ନାଇଁ, ହଲ୍ଦି ବି ନାଇଁ ପଡ଼ି, କିଛି ନାଇଁ। ଆଉ ଏଇଟା ମିର୍ଚା ଲାଗି ଲାଲ୍ ଦିଶୁଛେ ଟିକେ, ନହେଲେ ପୁରା ହ୍ୱାଇଟ୍ ଦିଶସି। ଆଉ ଏଥିରେ ଆମେ କାଣା ମୁଇଁ ଲଗଉଛେଁ, ହେଟା ବି ମୁଇଁ ଆପଣଙ୍କୁ ଦେଖୁନ୍, ଏଥିରେ ମୁଇଁ କ୍ଷୀର ଲଗାଲି, କ୍ଷୀର ଟିକେ ଦେଇଦେବେ। ଆଉ ତାପରେ ଘାଣ୍ଟି ଦେବେ, ଆଉ ଟିକେ ଜୁକଜୁକିଆ ହେଇକିନା ବନ୍ଦ କରିଦେବେ। ଏଇଟା ଶିମ୍ବ ରାଇ କହେସନ୍। ଶିମ୍ବ ରାଇ କରବେ, ବହୁତ ବଢ଼ିଆ ଟେଷ୍ଟ ଲାଗ୍ସି, ରାଗ ରାଗ ବି ଲାଗ୍ସି, ବଢ଼ିଆ। ଏଥିରେ ହଳଦୀ ଗୁଣ୍ଡ ନାଇଁ ପଡ଼େ। ଦେଖୁନ୍, ଦୁଇ ଜଣ ଫେର୍ ବାହାରଲେ। କାହିଁ ବାହାରୁଛ ରେ, କହିଦିଅ ଟିକେ, ହାଏ ହୁଆ କରିଦିଅ, ହାଏ ବାଏ କରିଦିଅ। କାହିଁ ଯାଉଛୁ ଆଜି? କାଣା ଆଜି, କାଣା କହ ରେ? ଦେଖି ଯାଉଛୁ, ଦେଖି। କାଞ୍ଚି, କହିଦେ ଆଜି କାଣା ଆଜି? ଆଜି ସାଇ ବାବାର ବର୍ଥଡେ, ଆଜି ସତ୍ୟ ସାଇ ବାବାଙ୍କର ବର୍ଥଡେ ହେ। ତ ସେନ ଭଜନ ହଉଛେ, ଆଉ ପ୍ରୋଗ୍ରାମ ଅଛେ, ତ ହେନ୍କେ ଯାଉଛୁ। ତାର ସାଙ୍ଗେ ଆଜି କାଣା ହେ? ଆଜି ଜିତର ବର୍ଥଡେ ହେ। ହ୍ୟାପି ବର୍ଥଡେ ଜିତ। ଆର ବର୍ଷ ଆମେ ଘରେ ସେଲିବ୍ରେଟ କରିକି ତାପରେ ମୁଇଁ ଯାଇଥିଲି। ତାପରେ ଗୁଟେ ବର୍ଷ ଯେ ଛଟ୍ ପୂଜା ପଡ଼ିଥିଲା, ତ ଇନ ଜିତର ବର୍ଥଡେ ସେଲିବ୍ରେଟ ନାଇଁ, ଛଟ୍ ପୂଜା ସାରିକି ଆସିକିରି ଇନ ସେଲିବ୍ରେଟ କରିଥିଲି। ଫଟୋ ଅଛେ ନି, ସିନ୍ଦୁର ଲଗେଇଥିଲି। ଠିକ୍ ଅଛେ। ଆଉ ଦେଖଲେ, ପୁନ୍ ପୁନ୍ ଘରେ ବାହାରିକି ଯାଉଛନ୍ ସାଇ ଭଜନ୍ତି। ଆଉ ନଭେମ୍ବର 23କେ ମୋର୍ ପୁଅର ବି ବର୍ଥଡେ, ସାଇ ବାବାଙ୍କର ବର୍ଥଡେ ଥିଲା। ଆଉ ତିଥି ଅନୁସାରେ ଯେନ୍ ବର୍ଥଡେ ଥିଲା କି ନି ମୋର୍ ବାବୁର, ଅଁଳା ନବମୀ ଆଘର ଦିନ ଥିସି, ଅଷ୍ଟମୀ ଦିନ, ସେଦିନ ଆମର୍ ଗୁରୁଙ୍କର, ମୋର୍ ମା ଘରର୍ ଗୁରୁଙ୍କର, ତାଙ୍କର୍ ବର୍ଥଡେ ଥିସି। ଆଉ ଗୁରୁ ବାପା ଥିଲେ, ଏବେ ନାଇଁ ନ, ପ୍ରାପ୍ତ ହେଇଗଲେନ। ତାଙ୍କର୍ ବର୍ଥଡେ ସେଦିନ ଥିଲା। ବୋଲେ ମୋର୍ ପୁଅ ବୋଲେ ଏନ୍ତା ଗୁରୁମାନଙ୍କର ଦିନ ଜନ୍ମ ହେଇଛେ, ହେଥିଲାଗି ବହୁତ ଭଲ୍ ଲାଗ୍ସି। ଆଉ ଆମେ ଶିରିଡ଼ି ତ ଯାଇଛୁଁ, ଯାଇଛୁଁ, ତାର୍ ସାଙ୍ଗେ ସାଙ୍ଗେ ଆମେ ସତ୍ୟ ସାଇ ବି ଯାଇଛୁଁ। ଆଉ ସେଟା କେନ୍ଥି ଲାଗି ଯାଇଥିଲୁ କାଣା, ହେଟା ସତ୍ୟ ସାଇ ଯାଇଥିଲା ନା ରେ? କେନ୍ଥି ଲାଗି ଯାଇଥିଲୁ କାଣା, ସେଟା ମୁଇଁ କହେବି ଆପଣମାନଙ୍କୁ। ବୋଲେ କାର୍ ଲାଗି ଆମେ ଗଲୁ ସେନ୍କି, କାର୍ ଲାଗି ଆମେ ହେନ୍କେ ପହଞ୍ଚି ପାରଲୁ, କାର୍ ଲାଗି ବୋଲି ବୋଲେ ଦର୍ଶନ ବି କରି ପାରଲୁ, ନହେଲେ କେନ୍ ଆମେ ସମସ୍ତେ ନାଇଁ ଯାଇ পাৰিଥିତୁ। ସମସ୍ତେ ଯାଇଥିଲୁ, ମାକେ ଖାଲି ନାଇଁ ଯାଇଥି, ବାକି ସମସ୍ତେ ଯାଇଥିଲୁ ସେ ଜାଗାକେ। ଆଉ ବୁଲିଛୁଁ, ସବୁ ଜାଗା ଦେଖିକିରି ଆସିଛୁଁ, ଭଲ୍ ଲାଗଲା ସେ ବେଲେ ବହୁତ। ଯାହାକେ ଶାନ୍ତି ଦରକାର କି ନି, ମାଇଣ୍ଡ ଫ୍ରେଶ ଦରକାର, ଶାନ୍ତିରେ ଗୋଟେ ଜାଗାରେ ବସିକିନା ଧ୍ୟାନ କରିପାରବ, ହେନ୍ତା ଜାଗା ଏ ହେଟା। ପୁରା ସ୍ୱର୍ଗ ନାଇନ, ପୁରା ଶାନ୍ତି ଯେନ୍ଟାକେ କହେସନ୍। ଆଉ ଶାନ୍ତି ବୋଇଲେ ଆମର୍ ଘରେ ସରସ୍ୱତୀ ମା କାମ କରସନ୍, ତାଙ୍କର୍ ନାଁ ବି ଶାନ୍ତି। ଆଉ ବୋଲେ ଭଲ୍ ଲାଗ୍ସି, ବୋଲେ ମନଟା ବହୁତ ଖୁସ୍ ଲାଗ୍ସି। ପ୍ରାର୍ଥନା ଟିକେ କରବ କି ଭଗବାନଙ୍କ ସାଙ୍ଗେ କନେକ୍ଟ ହବାର୍ ଲାଗି ଚାହିଁଲେ କି ନି, ମନଟାକେ ଶାନ୍ତ ଦରକାର ଆଉ ପୁରା ବସବାର୍ ଲାଗି ଦରକାର। ହେଟା ମୁଇଁ ବହୁତ ଚେଷ୍ଟା କରସି, ଘାଏ ହେସି, ଘାଏ ନାଇଁ ହୁଏ, ମନଟା ବହୁତ ବିଚଳିତ ଥିସି। କାଏଁ ଥିସି, ବହୁତ ପ୍ରକାର ଟେନସନ୍ ମୁଡ଼େ ଥିଲେ କି ନି ସବୁ ହେସି। ଟେନସନ୍କେ ମୁଡ଼ୁ ବାହାର କରବାର୍ ଲାଗି କି ନି, ସେଟା ସବକର୍ ଦ୍ୱାରା ନାଇଁ ହୁଏ ସେ ଜିନିଷଟା, ବହୁତ କମ୍ ଲୋକର୍ ଦ୍ୱାରା ହେଇପାରସି ସେ ଜିନିଷଟା। କଥା ହେମା ଆମେ କେନ୍ତା ଗଲୁ, କାର୍ ଲାଗି ଗଲୁ, କେନ୍ଥି ଲାଗି ଗଲୁ, ଆଉ କେନ୍ କେନ୍କେ ହେ ଏରିଆରେ ହେତ୍କି ବେଲେ ବୁଲିଥିଲି। ଦିନେ ବସବି ଆଉ ଆପଣମାନଙ୍କୁ ସବୁ ଯେତେ ଯେତେ ସୋର୍ ପଡ଼ବା ଆଉ ପଚରାବି ଇମାନକୁ। ମୁଇଁ ବି ଅଧା ଭୁଲି ଭୁଲା ଗଲିନ। ହେ ବେଲେ ବହୁତ ଜାଗା ଆମେ ବୁଲିଥିଲୁ, ଆଉ କେନ୍ତା କେନ୍ତା କଣ୍ଡିସନରେ ବୁଲିଥିଲୁ, କେନ୍ତା କେନ୍ତା ରାତି ଯାକ ଚାଲିଥିଲୁ, ବହୁତ କିଛି ଅଛି ସେ ତାର ଗପ କଥା କହେବି ମୁଇଁ ଆପଣମାନଙ୍କୁ। କେତେବେଲେ ବସବି ବୋଇଲେ ଆପଣମାନଙ୍କ ସାଙ୍ଗେ କଥା ହେମା ଭିଡ଼ିଓ ତେ। କେତେବେଲେ କେନ୍ ଜିନିଷ ଗୋଟେ ଭଲ୍ ନାଇଁ ଲାଗୁଥିବା କେନ୍ ଦିନ ବୋଲେ, ହେଦିନ ମୁଇଁ ବସବି ଆଉ ଆପଣଙ୍କ ସାଙ୍ଗେ ସବୁ ଡିଟେଲ କଥା ହେବି। ଠିକ୍ ଅଛେ, କାଲି ଲାଗି ପ୍ରାୟ ସବୁ ରେଡ଼ି ରୁଡ଼ା କରା ହଉଛେ। ପୁନ୍ ପୁନ୍ ଯାଉଛେ, ଆଇଲେ ଯାଇକି ଝୁଣ୍ଟି ଦବା। ବାହାରେ ଗୋବର ଦିଆ ହେଇଥିଲା, ଟିକେ ଡେରିକେ ଦିଆ ହେଲା, ଶୁଖି ନିହା ପାରେ, ଟିକେ ଟିକେ ଶୁଖି ଆଇଲାନ। ଆଉ ସେ ରାତି ଦବା, ମାତ୍ର 7 ନିହା ବାଜେ। 9 ବଜେ ଆଡ଼େ ଦେଲେ ବି ଚଲୁଛେ, 9 ବଜେ ଦେବା ବେଲେ ବି ଶୁଖିଯିବା ପୁରା। ହେତ୍କି ପୁରା ଆଟିକେ ଆଗରୁ ନାଇଁ ଶୁଖିଥାଏ, ଏବେ ଆହୁରି ଶୁଖିଗଲାନ। ଆଉ ଶୁଖି ଯାଉ ଦମା। ଆମର୍ କାଣା ହେସି କି ଖରାଟା ପଲେଇ ଯାଏସି, ବୋଲେ ଘରର୍ ଛାଇଟା ଛେକି ଦେସି ଆମର୍, ନହେଲେ ଶୁଖି ଯାତା, ଖରା ଟିକେ ନାଇଁ ବାଜେ, ହେଥିର୍ ଲାଗି ବୋଲି। ଠିକ୍ ଅଛେ, ମୁଇଁ ଫେର୍ ଆପଣମାନଙ୍କର ସାଙ୍ଗେ ପଛେକା ଆଉ କାଣା କଥା ହେମି। ଏବେ ଦାଲ୍ ଫ୍ରାଏ କରାହେଇଛେ ଆଉ ରୁଟି କରାହେଇଛେ। ଦାଲ୍ ଫ୍ରାଏ ପରଝୁଛେ ଆଉ ରୁଟି, ଆଉ ଏବେ ପରିବା ଆଉ କିଛି ନାଇଁ କରିନ, ହେଟା ହିଁ କରାହେଇଛେ। ଦେଖେଇଦେବି ମୁଇଁ ଆପଣଙ୍କୁ। ଠିକ୍ ଅଛେ, ରହୁଛେ। ବାଏ, ଗୁଡ୍ ନାଇଟ୍। ସ୍ୱାତି, ଗୁଡ୍ ନାଇଟ୍। ଠିକ୍ ଅଛେ।